କଣ୍ଟାବାଞ୍ଜି ଅଞ୍ଚଳନୁ ଚୁରି, ଆର୍ ବନପଡ଼ା ଫାଣ୍ଡି ଅଞ୍ଚଳରୁ ଜବତ ହେଲା ଚୁରି ହେଇଥିବାର ତେଲ୍। ଟିପା ଟିପା ତେଲ୍ ଚୁରି ହେଇଥିଲା, ଆର୍ ବିକ୍ରି ବେଲେ ଏକା ମାଡ଼ି ବସଲା କଣ୍ଟାବାଞ୍ଜି ପୁଲିସ। ବନପଡ଼ା ଫାଣ୍ଡି ଅଞ୍ଚଳର ଡୁମେରପିଟା ଯେନ୍ ଗାଁ ଅଛେ, ଗୁଟେ ହୋଟେଲରେ ଆର୍ ଯେନ୍ ଘରେ ଇମାନେ ତେଲ୍ ଚୁରେଇ କରିକିରି ସେନ ବିକୁଥିଲା ବେଲେ ମାଡ଼ି ବସଲା ପୁଲିସ। ଆର୍ ଜବତ କରିଛେ 150 ଟିନ୍ ଡବା ତେଲ୍। ଇ ଘଟଣାରେ ଯଦି କହେବେ ଯେ ଗଲା 6 ତାରିଖ ଦିନ କଣ୍ଟାବାଞ୍ଜି ଥାନା ଚଟୁ ଅନକା ଗାଁର ଯେନ୍ ପ୍ରହରୀ ମଣ୍ଡପ ଅଛେ, ସେନ ଜଣେ ତେଲ୍ ବ୍ୟବସାୟୀ ମୁକେଶ କୁମାର ଜୈନ ତେଲ୍ ଚୁରି ହେଇଥିବା ନେଇକରି କଣ୍ଟାବାଞ୍ଜି ଥାନାରେ ଲିଖିତ ଅଭିଯୋଗ କରିଥିଲେ। ଆର୍ ଅଭିଯୋଗ କଲା ପରେ ଏକା ଜଣେ ମାଷ୍ଟର ମାଇଣ୍ଡକେ ଇହାଦେ ପୁଲିସ ଅଟକ ରଖିଥିବା ବେଲେ ପାଖାପାଖି ତେଲ୍ ଦିଆ ଅନା କରିଥିବା, ବିକ୍ରି ଲାଗି ସହଯୋଗ କରିଥିବା ଆର୍ ଡ୍ରାଇଭର, ଏନ୍ତା କି ଛଅରୁ ଏତକାର ଲୋକକେ ଅଟକ ରଖିକରି ତଦନ୍ତ କରୁଛେ କଣ୍ଟାବାଞ୍ଜି ପୁଲିସ। ଯଦି କହେବେ ଯେ ଇ ଯେନ୍ ତେଲ୍ଟା ଇଟା ଅସଲି କି ନକଲି, ଫୁଡ୍ ବିଭାଗକେ ଡାକିକରି ସେଥିର୍ ବି ଇହାଦେ ତଦନ୍ତ ଜାରି ରଖିଛେ କଣ୍ଟାବାଞ୍ଜି ପୁଲିସ। ହେଲେ କଣ୍ଟାବାଞ୍ଜି ଅଞ୍ଚଳରୁ କେନ୍ତା କରି ଚୁରି ହେଲା ଆର୍ କିଏ ଜାଣି ନି ପାରଲେ, ସେଟା ଗୁଟେ ଇହାଦେ ସନ୍ଦେହ ସୃଷ୍ଟି କରିଛେ। ତାର୍ ସାଙ୍ଗେ ସାଙ୍ଗେ ଇଥିରେ ଆର୍ ବି ବହୁତ ଲୋକ୍ ସାମିଲ ଥିବା ଚର୍ଚ୍ଚା ହଉଛେ। ତ ଇ ସବୁ ଘଟଣା ଇହାଦେ ଖୁଲତାଲ ଜାରି ରଖିଛେ କଣ୍ଟାବାଞ୍ଜି ପୁଲିସ। ଆରୁ ତେଲ୍ଟା ଅସଲି କି ନକଲି, ତାର୍ ସାଙ୍ଗେ ସାଙ୍ଗେ କେନ୍ତା କରି ଇ ସବୁ ହେଲା ଚୋରି, ଇତାର୍ ଇହାଦେ ଖୋଲତାଲ କରୁଛେ କଣ୍ଟାବାଞ୍ଜି ପୁଲିସ। କଣ୍ଟାବାଞ୍ଜିନୁ ଅନ୍ତିମ ପାଣିଗ୍ରାହୀ, ଓଟିଭି, ଫିଦିନ।